ଯେତ୍କି ଇଚ୍ଛା ଲାଗୁଛେ, ଯେତେ ସୁନ୍ଦର ଡିଜାଇନ କରବାର୍ ଲାଗି ଚାହୁଁଛନ୍, ଯେତେ ବଡ଼ ମନ୍ଦିର କରବାର୍ ଲାଗି ଚାହୁଁଛନ୍, ଆପଣମାନେ କରୁନ୍। ଏବଂ ମୁଇଁ ସମ୍ପୂର୍ଣ୍ଣ ପଇସା ମୁଇଁ ଦେମି ଆପଣମାନଙ୍କୁ ଏବଂ ଗୁଟେ ବର୍ଷ ଭିତରେ ଆମେ ମନ୍ଦିରକେ କମ୍ପ୍ଲିଟ କର୍ମା। ଏଟା ମୋର ଇଚ୍ଛା ଅଛି। ତେଣୁ ଆଜି ଯେନ୍ ଟଙ୍କା ଦିଆ ହେଇଛି, ଏଟା ଆପଣ କେବଳ ପ୍ରଥମ ପର୍ଯ୍ୟାୟ ପଇସା ହେ। ତାର ପରେ ପରେ ଅନେକ ଅନୁଦାନ ଆସବା। ଆପଣମାନଙ୍କର ମନ୍ଦିର କାମ ଶୀଘ୍ର ଆରମ୍ଭ କଲେ ଆମେ ଶୀଘ୍ର ସାରମା। ଏବଂ ଆଉ ଗୋଟେ ମତେ ଯେ କହି ଯେ ଆମର ନୂଆପଡ଼ାରେ ଗୋଟେ ବ୍ରିଜ ହେବାର ଲାଗି ଖରମୁଣ୍ଡା ପର୍ଯ୍ୟନ୍ତ, ଯେନ୍ଟା ମୁଇଁ ଭାଇମାନଙ୍କୁ କହିଥିଲି, ଗୋଟେ ଲିଖିତ ଭାବରେ ବି ଦେଇଥିଲେ ଗୋଟେ ହାଇ ଲେଭେଲ ବ୍ରିଜ କରବାର ଲାଗି, ଏବଂ ସରକାରଙ୍କର ସେଟା ଅନୁମୋଦନ ଲାଭ କରି ସାରିଲାନ ଏବଂ ବୋଧେ ସଏଲ ଟେଷ୍ଟିଂ ବି ସରିଗଲାନ। ସେଥିର୍ ଲାଗି ଆମେ ବହୁତ କମ ଦିନ ଭିତରେ ବ୍ରିଜର ବି ଶିଳାନ୍ୟାସ କର୍ମା ନଭେମ୍ବର ମାସ ଭିତରେ। ଗୋଟେ ହାଇ ଲେଭେଲ ବ୍ରିଜର ପାଖାପାଖି 18 କୋଟି ଟଙ୍କାର ଗୋଟେ ପ୍ରୋଜେକ୍ଟ ଦିଆ ହେଉଛି, ଯେନ୍ଟା କି ଆପଣଙ୍କର ଚାବରିପାଲିର ରାସ୍ତାନୁ ଖରମୁଣ୍ଡା ପର୍ଯ୍ୟନ୍ତ ରାସ୍ତା ହେବା, ତାର ସାଙ୍ଗେ ସାଙ୍ଗେ ଆମର ବ୍ରିଜ ହେବା, ଯେନ୍ଟା କି ଆମର ସବୁଠୁ ବଡ଼ ସୁବିଧା ଥିଲା। ଅନେକ ଥର ଆପଣମାନେ ମତେ କହିଛନ୍ ଏବଂ ମୁଇଁ ବି ଚେଷ୍ଟା କରିଛେଁ, କିନ୍ତୁ ସରକାରଙ୍କର ଶୁଭ ଦୃଷ୍ଟି ପଡ଼ିଛେ ଏବଂ ଆଜି ସେ ବ୍ରିଜଟା ଖୁବ୍ ଶୀଘ୍ର ଆରମ୍ଭ ହେବା। ଆମେ ନଭେମ୍ବର ମାସରେ ତାର ଶିଳାନ୍ୟାସ କର୍ମା ଏବଂ ନଭେମ୍ବର ମାସରୁ କାମ ଆରମ୍ଭ ହେଲେ ପ୍ରାୟ ଆମର ଜୁନ୍ ମାସ ପର୍ଯ୍ୟନ୍ତ କାମଟା ସରବା ବୋଲି ଆମେ ଆଶା ରଖିଛୁଁ। ତେଣୁ ଯେନ୍ ଚାବରିପାଲିରୁ ଯେନ୍ ରାସ୍ତା ଅଛି, ଆପଣମାନଙ୍କୁ କେନାଲକେ ବି, ଲଚିତା କେନାଲକେ ବି ସୁବିଧା ହେବା ଯିବାର ଲାଗି, ତାର ସାଙ୍ଗେ ସାଙ୍ଗେ ଖରମୁଣ୍ଡାକେ ବି ଅନେକ ଛୁଆ ପଢ଼ବାର୍ ଲାଗି ଯାଉଛନ୍, କମଗାଁ କଲେଜକେ ଯାଉଛନ୍, ତାଙ୍କର ଲାଗି ବି ସୁବିଧା ହେବା। ତାର ସାଙ୍ଗେ ସାଙ୍ଗେ ମା ଭଉଣୀମାନେ ମତେ ପାହାଚ ଘାଟ ଲାଗି ଥରେ ଯାଇକରି କହିଥିଲେ, ସେ ପାହାଚ ଘାଟର ପଇସା ବି ମୁଇଁ ଦେଇ ସାରିଛେଁ। ରୂପେଶ ଭାଇ ସେଟାକେ କାମ ଆରମ୍ଭ କରି ଆପଣମାନଙ୍କୁ ପଚରେଇକରି କରବେ ଏବଂ ତୁରନ୍ତ ସେଟା ବି ସାରବେ। ତାର ସାଙ୍ଗେ ସାଙ୍ଗେ କେଉଟ ସମାଜର ଭାଇମାନେ ବି ମତେ ଅନୁରୋଧ କରିଥିଲେ ଯେ ତାଙ୍କର ଏ ନୂଆପଡ଼ାରେ ତାଙ୍କର ପୀଠ ଅଛି, ଆମେ ଗୋଟେ କେଉଟ ସମାଜର କଲ୍ୟାଣ ମଣ୍ଡପ କର୍ମା ବୋଲି, ତାର ଲାଗି ବି ପାଞ୍ଚ ଯଜ୍ଞ ମଣ୍ଡପ କରବାର ଲାଗି, ତାର ଲାଗି ବି ପଇସା ଦିଆ ହେଇଛେ। ଆଉ ସେ ଭାଇମାନେ ବି ଯଦି ଉପସ୍ଥିତ ଅଛନ୍, ଆମେ ସେଟା ବି ଆଜି ଶିଳାନ୍ୟାସ କରିଦେମା। ତ ଅନୁଦାନର ଅଭାବ ନାଇନ, ଆପଣମାନେ କେବେ ବି ନାଇଁ ଭାବବେ ଯେ ଆପଣମାନଙ୍କୁ ଆମେ ଭୁଲି ଯାଉଛୁଁ କିମ୍ବା ଆପଣମାନେ କହିଲେ ଯେ ଆମେ ଆଜି ବରଗଡ଼ ଜିଲ୍ଲାର ଅତାବିରା ବ୍ଲକରେ ଗୁଟେ ଛୋଟିଆ ଗାଁ ଅଛି, ଯେନ୍ଟାକି ନୂଆପଡ଼ା। ଆଉ ଛୁରିଆ ମେମ୍ ଆସିଛନ୍ ସେନିକେ, ଆଉ କହିଲେ କି ଗୁଟେ ନଦୀଟେ ଅଛି, ମତୁଆଲି ନଦୀ କହେସନ୍, ସେ ନଦୀରେ ଗୁଟେ ବ୍ରିଜ୍ ବନବା, ଯେନ୍ଟାକି 18 କରୋଡ଼ର, ଆଉ ଯେନ୍ଟା ବି ସୁବିଧା ଅସୁବିଧା ଗାଁରେ ହଉଛେ, ସେଥିର୍ଲାଗି ସହଯୋଗ କରବେ। ଆଉ ମନ୍ଦିର ବନବା, ଯେନ୍ଟାକି 14ରୁ 15 ଲାଖର, ଆଉ ଜଗନ୍ନାଥ ମନ୍ଦିର। ଆଉ କହିଲେ କି ରୋଡ ରାସ୍ତା ଚାବରିପାଲିରୁ ନେଇକରି ଖରମୁଣ୍ଡା ଯାକ ବନବା, ଯେନ୍ଟାକି ବ୍ରିଜ୍ ସାଙ୍ଗେ 18 କରୋଡ଼ ଟଙ୍କା ନିଯୁକ୍ତ କରିଛନ୍ ବିଜୁ ପଟ୍ଟନାୟକ ଆଉ ଛୁରିଆ ମ୍ୟାଡ଼ାମ। Thank you.